ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଯେ ଆପଣମାନେ ବି ସମସ୍ତେ ଭଲ୍ ହେଇକରିଥିବେ। ମୁଇଁ ଜାନିଛେଁ ସମସ୍ତେ ଭଲ୍ ଅଛନ୍, ସେଥିର୍ଲାଗି ତ ମୋର୍ ଭିଡ଼ିଓ ଦେଖୁଛନ୍। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା ତ ସବସ୍କ୍ରାଇବ୍ ଟିକେ କରିଦେବେ, ଇ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ ଆର୍ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଯଦି ଭଲ୍ ଲାଗୁଛେ, କମେଣ୍ଟ କରି କରି ଜଣାବେ, ପ୍ୟାରା ପ୍ୟାରା କମେଣ୍ଟ କରବେ ଆରୁ ଢେର୍ ସାରା ଭଲ୍ ପାଇବା ଦେବେ। ମୁଇଁ ସେଟା ଆଶା ରଖୁଛେଁ ସମସ୍ତଙ୍କୁ। Thank you so much. ମତେ ଯେତେ ଲୋକ୍ ବି ଭଲ୍ ପାଇବା ଦେସନ୍, ବହୁତ ସାରା ଭଲ୍ ପାଇବା ଦେସନ୍, ବହୁତ ଭଲ୍ ଭଲ୍ କମେଣ୍ଟ କରସନ୍। ତ ସେଟା ଥିଲା କଥା। ଆରୁ ଇନ କିନି ଇ ଯେନ୍ ଶାଢ଼ୀ, ଲାଲ୍ କଲର୍ ଯେନ୍ ଶାଢ଼ୀ ପଚରଉଥିଲେ ଯେ କେତେ ଟଙ୍କା ଦେଇଥିଲ ବୋଲିକରି, ତ ଇଟା ଟିକେ 8000 ଟଙ୍କା ଦେଇଥିନି। ମୋର୍ ୟୁଟ୍ୟୁବ୍ ପେମେଣ୍ଟ କିନି ନୂଆଖାଇ ବେଲକେ 22,000 ଟଙ୍କା ଆସିଥିଲା କିନି, ତ ସେନୁ ମୁଇଁ ଘିନିଥିଲି। ଆରୁ ଯେନ୍ ସ୍କାଏ କଲର୍ ଯେନ୍ ଦେଖୁଛନ୍, ଟିକେ ନିଲି କଲର୍ ଟାଇପ୍ର ଯେନ୍ ଦେଖୁଛନ୍, ସେଟା କିନି ମୁଇଁ 2600 ଟଙ୍କା ଦେଇଥିନି। ସେଟା ବି ମୋର୍ ହି ପଇସାରେ କିଣିଥିନି। ତ ସେଟା କେଁ ଟାଇମ୍ରେ, ହଁ, ଏବେ ବିହା ସିଜନ୍ ଥିଲା କିନି, ସେତେବେଲେ ଘିନିଥିଲି। ସବୁ ଶାଢ଼ୀର ବ୍ଲାଉଜ୍ ମାନେ ମତେ ଟାଇଟ୍ ଟାଇଟ୍ ହେଇଯାଉଛେ, ତ ସେଥିର୍ଲାଗି କିନି ମତେ ନୂଆ ଶାଢ଼ୀ ଦରକାର୍ ଏ, ମୁଇଁ ନାଇଁ ଜାନେ ବେନି, ଆର୍ ଏଟା ମୁଇଁ ଘିନି କରିଥିଲି। ତ ଇନ କିନି ଏବେ ଧୁକା ଗଡି ଟିକେ ଟିକେ ହେଇ ଆସୁଛେ, ମାନେ ବାଦଲ ବାଦଲ ପାଗ୍ ହେଇ ଆସ୍ଲା ନା, ଧୁକା ମାନେ ଟିକେ ଟିକେ ଦଉଛେ। ତ କପଡ଼ା ତାକେ ଘିଚି କରି ପହଲା ରଖିଦେଲି। ତାପରେ ଦୁଆର୍କେ ଟିକେ ବି ବନ୍ଧେଇ ଦେମି, ଦୁଆର୍ ବି ମଇଲା ହେଇଛେ କିନି, ତ ହେଟାକେ ଟିକେ ବନ୍ଧେଇ ଦେମି। ଆରୁ ଯେନ୍ ଆମ୍ ମାନେ ଖାଏସନ୍, ତାପରେ ଇଟା ସେଟା ସବୁ ଦୁଆରେ ତ ଆମର୍ ଖେଲ୍କୁଦ୍ ସବୁ ହେସି, ତ ଦୁଆର୍ ଅବସ୍ଥା ହେଇଥିଲା, ତ ସେଟାକେ ବି ଟିକେ ବନ୍ଧେଇ ଦେଲି। ଆର୍ ଏବେ ତ ଧୁକା ଆସ୍ବା ଏନ୍ତା ଲାଗୁଛେ, ତ ହେନ୍ତା ବି ଧୁକା ତ ମନ୍ କଲେ ଆସୁଛେ, ଲେକିନ୍ ବର୍ଷା ନାଇଁ ଆସ୍ବାର୍, ପୁରା ଦେହ ପାଏନ୍ ଜଲି ଯାଉଛେ, ପୁରା ମାନେ ମୁଡ୍ ଖରାପ୍ ହେଇଯାଉଛେ। ଯେନ୍ ବତରେ ଗରମ୍ ଦଉଛେ ଯେ କେନ୍ କହେବା ଇଟା ଆଷାଢ଼ ମାସ୍ ବୋଲିକରି। ବୈଶାଖ୍ ଜେଠ୍ରେ ଯେନ୍ତା ଖରା ନାଇଁ ଦେସି, ପୁରା ହେନ୍ତା ଖରା ଦଉଛେ। ଆଷାଢ଼ ମାସ୍ ବାଗି ବିଲକୁଲ୍ ନାଇଁ ଲାଗ୍ବାର୍, ଟିକେ ବି ଏନ୍ତା ବର୍ଷା ବର୍ଷା ବାଗି ବି ନାଇଁ କରୁଛେ। ତ ଦୁଆର୍କେ ବି ବନ୍ଧେଇ ଦେଲି ଟିକେ, ମାନେ ଏଇ ତରା ତରା ପାଖେ ପାଖେ ଏନ୍ତା ବନ୍ଧେଇ ଦେନି, ସବୁ ଆଡ଼ୁ ନାଇଁ ବନ୍ଧାଇ। ସବୁ ଆଡ଼ୁ ବନ୍ଧାଲେ ତ ମତେ ପୁରା କେତେନି କେତେ ବେଲ୍ ହେଇଯିବା। ତ ଏଇଟା ବେଲ୍ ବୁଡ଼ି ଆସ୍ଲା ନା, ସାୟଦ୍ ଏନ୍ତା 4:30 କି 5 ଏନ୍ତା ହେଇ ଆସ୍ଲା ନା, 7 ବାଜିଲେ ଯାଇକରି ଆଜକାଲ୍ ବେଲ୍ ବୁଡ଼୍ସି। ଜାନିଛନ୍ ତ ଦିନ୍ ବଡ଼୍ ରାଏତ୍ ଛୋଟ୍, ଖରା ଦିନିଆ ଦିନ୍। ଆରୁ ତ ତାପରେ ମୁଇଁ ମୁହୁଁ ଟିକେ ଧୁଇସି, ଫ୍ରେଶ୍ ହେସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି, ଭଲ୍ ନାଇଁ ଲାଗେନି ହେଲେ। ଫ୍ରେଣ୍ଡସ୍, ହାଏ, ହେଲୋ, ନମସ୍ତେ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା ଯେ ଆପଣମାନେ ବି ଭଲ୍ ହେଇକି ଥିବେ। ତ ମୁଇଁ ଟିକେ ଜଷ୍ଟ ଭିଡ଼ିଓ କଲି, ଆରୁ ମୁଇଁ ଭିଡ଼ିଓ ହିଁ କଣ୍ଟିନ୍ୟୁ କରି ନାଇଁ ପାରଲି ନା। ତ ଲାଇଟ୍ ଫେର୍ ପଲେଇଗଲା, ଫେର୍ ଭିଡ଼ିଓ ମୋର ପୋଷ୍ଟ ଫୋଷ୍ଟ କରବାର୍, ଫେର୍ ଖୁରିନା ପତର୍ ମଞ୍ଜା ଘସା ଖୁରି ରାପି ହେବାର୍ ଭିତରେ କିନି ଲାଇଟ୍ ପଲେଇଗଲା। ତ ଘରେ ଲାଇଟ୍ ବି ନାଇଁ ଥିଲା, ତ ମୁଇଁ କିଛି ବି ଭିଡ଼ିଓ ସୁଟ୍ ହିଁ ନା କଲି। ତ ମୁଇଁ ଏବେକା ରାନ୍ଧମି, ଏବେ 7 ଏନ୍ତା ବାଜଲା ନା, ଦେବ୍ ଯାଇଛନ୍ ତାସ୍ ଖେଲବାର୍ ଲାଗି। ମସ୍ତ ଲାଇଫ୍ ଦେଖ, ଆସୁଛନ୍ ବଜାରରୁ, ଖାଇ ଦଉଛନ୍, ଖାଇ କରି ଯାଉଛନ୍ ତାସ୍ ଖେଲି ଯେ ଫେର୍ ଆସ୍ଲା ବେଲକେ ରାନ୍ଧି ବାଟି କରି ବାଟ୍ ଦେଖୁଥିସି, ଖାଇ କରି ବିଚରା ମସ୍ତ ଶୁଇସନ୍। ସକାଲୁ ଉଠି କରି ଫେର୍ ବଜାର୍ ଯାଏସନ୍। କାଣା ଲାଇଫ୍ ଜିଉଛନ୍ କହ। ଆମେ ଯେ ଗଲା କାଲ୍କେ କାଣା ରାନ୍ଧମୁ ବୋଲିକରି ଆଜ୍ ରାଏତ୍ ଭର୍ ନିଦ୍ ନାଇଁ ଲାଗେ। ତ ଏବେକା ମୁଇଁ ଯାଏସି ରାନ୍ଧମି, ଲାଇଟ୍ ନାଇଁ ଥିଲା, ଏବେ ଜଷ୍ଟ ଲାଇଟ୍ ଆସ୍ଲା। ତ ମୁଇଁ ଭାବଲି ଚାଲ ଭିଡ଼ିଓ ଟିକେ ସେୟାର କରିଦେସି। ଆର୍ ଦେଖ, ହେନ୍ତା ବି ଦେବ୍ର ମାମୁଁ ଘର୍ ଯିବାର୍ ଅଛି ଆମକେ, ମାନେ ସେଟା ଯେନ୍ ଯାଇଥିନୁ ବିହାଘର୍, ବହୁତ ଲୋକର୍ ବହୁତ ସାରା କ୍ୱେଶ୍ଚନ୍ ଅଛି, ଗୁଟେ ଗୁଟେ କରି ମୁଇଁ ଆନ୍ସର୍ ବି ଦଉଛେଁ। ତ ଯେନ୍ ଆମେ ଯାଇଥିନୁ ବିହାଘର୍, ସେଟା ହଉଛେ ଜାମଖୁଟା, ଜାମପଡ଼ା ଜାମଖୁଟା କିନି, ସେଟା ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଏ। ତ ଡଙ୍ଗର ସିଆଡ଼େ ଅଛେ, ସେ ଜାମଖୁଟା ବୋଲବାରଟା, ଡଙ୍ଗର ଇଆଡ଼େ ଆମର୍ ଗାଁ ମଝି, ଆମର୍ ଯେନ୍ ଚହରା ଡଙ୍ଗର, ଗୁଜିଆ ଡଙ୍ଗର ଯେନ୍ ଏଟା ଅଛେ। ତ ଆମେ ସିଆଡ଼େ ଏଟା ଯାଇଥିନୁ ଗାଁ, ଆରୁ ତାକର୍ ମାମୁଁ, ମାନେ ତାକର୍ ମା'ର ମାଇସିର ପୁଅ, ଯେନ୍ଟାକି ତାକର୍ ମାମୁଁ, ତାଙ୍କର୍ ବିହା ଥିଲା, ତ ସେଟା ଆମେ ଯାଇଥିନୁ। ସେନୁ ଫେର୍ ବରଯାତ୍ରୀ ଯାଇଥିନୁ ନୁନମେଟ୍, ଯେନ୍ଟାକି ଚୋରମରା ବଲାଙ୍ଗୀର ପାଖେ ଅଛି, ଚୋରମରା, ବେଲଗାଁ ଇଟା ମାନେ ଅଛି, ହେ ପାଖେ ଅଛି ନୁନମେଟ୍ ବୋଲିକରି ଡଙ୍ଗର ତଲେ ଗୁଟେ। ତ ଆମେ ଜଲ୍ଦି ଯାଇଥିଲେ କିନି ଗାଁ ଭୁଇଁ ସବୁ ଦେଖି ପାରିଥିତୁନ୍, ଲେକିନ୍ ଆମେ ଲେଟ୍କେ ଗନୁ। ତ ସେ ପାଖେ କିନି ବହୁତ ବଡ଼ ପ୍ରୋଜେକ୍ଟଟେ ବି ଅଛି ପରେ ଡଙ୍ଗର ପାଖେ ପାଖେ, ମାନେ ଡଙ୍ଗର ତରାତି ହିଁ ଗାଁ ଅଛି। ତ ସେନ କିନି ବାଘ ଭାଲୁ ମାନେ ବି ଆଏସି ପରେ। ତ ବାଘ ଭାଲୁ ଆମର ଦେଖବାର୍ ଶଖ ନାଇଁ ନା, ବସ୍ ଖାଲି ଜଙ୍ଗଲ ଜୁଙ୍ଗଲା ଟିକେ ଦେଖିଥିତୁ, ବସ୍ ରିଲ୍ସ ଫିଲ୍ସ ଟିକେ ବନେଇଥିତୁ, ଲେକିନ୍ ଯିବାକେ ଆମକେ ବହୁତ ଲେଟ୍ ହେଲା। ତ ବଜା ଗାଡ଼ି କିନି କାଁ ହେଲା ଯେ ନାଇଁ ଆସି, କାଁ କି ନାଇଁ ନାଚି, କାଁ ହେଲା ଇଟା ନାଇଁ ଦେଖା ହେଇକିନି, ତ ସବେ ପଚରୁଥିଲେ। ବଜା ଗାଡ଼ି କରବାଟା କରିଥିଲେ, ବଜା ଗାଡ଼ି ଆମର ଆଘେ ବି ଥିଲା, ବାକି ସେନକେ କିନି ପହଞ୍ଚିଲା ବେଲକେ ଲଗନ ଫଗନ ସରି ସାରଲା, 10:30 ବଜେ ଯାଇକରି ସେ ବଜା ଗାଡ଼ି ପହଞ୍ଚିଛେ, ଯେତେବେଲେ ଲଗନ ସରି ଯାଇଥିଲା ନା। ତାରପରେ ପିଲାମାନେ ତାକର୍ ତାକର୍ ମନ ଖୁସି ନାଚଲେ, ଆର ସେତେବେଲେ ମୁଇଁ ସେ ମୋର୍ ନାନୀ ଘର୍ ବାଟେ ଥିନି, ତ ମୁଇଁ କିଛି ଭିଡ଼ିଓ ସେୟାର ନାଇଁ କଲି, ସେଟା ନାଇଁ ବନାଲି ବୋଲ ତ। ତ ବସ୍ ସେଟା ଥିଲା କଥା। ଆରୁ ଆମକେ କିନି ଯିବାର ଅଛେ, ଭିଡ଼ିଓ ଟିକେ ବନେଇକି ରଖିଥିଲେ, ନାହେଲେ ଆପଣମାନେ ଫିର୍ ମିସ୍ କରବେ କହ। ଗୁଟେ ଯୁଡ଼େ ଏନ୍ତା ବନେଇ ବୁନା କରି ଯେନ୍ତା ତେନ୍ତା କରି ରଖିଥିମି ବେଲେ ତ ଫିର୍ ଆମକେ ଯିବାର ଅଛେ ଦେବ୍ର ତାକର୍ ମାମୁଁ ଘର୍, ତାକର୍ ରିଅଲ୍ ମାମୁଁ ଘର୍ ଯେନ୍ଟା କି ସେ କାକା ଘରେ ଏନ୍ତା ଫଙ୍କସନ୍ଟେ ରଖିଛନ୍। ତ ଆମକେ ସେନ ଯିବାର ଅଛେ, ତ ଯଦି ହେବା ମୁଇଁ ସେନ ଭିଡ଼ିଓ ସେୟାର କରମି। ଆରୁ ମୁଇଁ କାଣା କିନି ଦେଖ, ବିଜି ଥିସି ସବୁବେଲେ, ତ ଭିଡ଼ିଓ ବନେଇ ବନେଇ ଥୋଡ଼ି ବୁଲମି କେଁ କହ, କାମ୍ କରବାରେ ବିଜି ଥିସି। ତ ଦେବ୍ କିନି ଭିଡ଼ିଓ ଟିକେ ବି କରି ନାଇଁ ଦିଅନ୍ ଏନ୍ତା ଜାଗା ମାନକେ ଗଲେ। ତ ମୁଇଁ ସେଥିର୍ ଲାଗି ବୋଲିକରି ଏଖା ଭିଡ଼ିଓ ନାଇଁ କନି, ଆରୁ ଇଥର ବି କରମି ନାଇଁ କରମି। ତ ହେଥିର୍ ଲାଗି ମୁଇଁ ଭିଡ଼ିଓ ଟିକେ ବନେଇ କରି ରଖିଥିମି ବେଲେ ଫିର୍ ଆପଣମାନଙ୍କର ଲାଗି ମୁଇଁ ପୋଷ୍ଟ କରିଦେମି ଡେଲି ଡେଲି ବୋଲେ। ତ କିଛି ଲୋକେ ଥିସି ଯେ ହେନ୍ତା କିଛି ଖାସ୍ ନାଇଁ ଥାଏ, ଲେକିନ୍ ସଭେ ଦେଖବାର୍ ଲାଗି ଟିକେ ପସନ୍ଦ କରସନ୍ କି ଦିନେ ନାଇଁ ଦେଖିଲେ ଗୁଟେ ବେଚେନି ପ୍ରକାର ହେସି, କାଁ ହେଲା ଆଜି ଭିଡ଼ିଓ ନାଇଁ ଦେବାର୍ କା, ଭଲ୍ ନାଇଁ ଲାଗୁଥିବା, ଏନ୍ତା ଗୁଟେ କିନି। ତ ହେଥିର୍ ଲାଗି ମୁଇଁ ଭିଡ଼ିଓ ଗୁଡ଼ା ଟିକେ ବନେଇ କରି ରଖିଥିସି ବୋଲଛେଁ। ଆର୍ ମୁଇଁ କିନି ସବକେ ଗୁଟେ ରିକ୍ୱେଷ୍ଟ କରବାର୍ ଲାଗି ଚାହୁଁଛେ ଯେ ମତେ କିନି ଦେବ୍ ବାବଦରେ କିଛି ବି ନା କହେବେ ପ୍ଲିଜ୍। ମୁଇଁ ଏତ୍କି, ଫେର୍ କିଏ ଗୁଟେ କମେଣ୍ଟ ପଢ଼ିକରି ଯଦି ଦେବ୍କେ କିଛି ଯଦି କହିଦେଲେ ମୋର୍ ଉପରେ ବହୁତ ସାରା ମୁସିବତ ଆସ୍ବା, ଆପଣମାନଙ୍କର ତ କିଛି ନାଇଁ ଯାଏ। ତ ପ୍ଲିଜ୍ ଆପଣମାନଙ୍କୁ ମୁଇଁ ଏତ୍କି ହାତ୍ ଯୁଡ଼ି କରି ରିକ୍ୱେଷ୍ଟ କରୁଛେଁ, କହେବେ ବେଲେ ମୁଇଁ ମୁଡ଼ିଆ ବି ମାରମି, ଲେକିନ୍ ମତେ ଦେବ୍ ବାବଦରେ କିଛି ବି କମେଣ୍ଟ ନାଇଁ କରବେ, ପ୍ଲିଜ୍ ନାଇଁ କରବେ। ମତେ ଯାହା ଗୁଏଲ୍ ଦେବାର୍ ଅଛି ଦିଅ, ଯାହା କହେବାର୍ ଅଛି କହ, ମତେ ଯେତେ ଘଟିଆ କହୁଛ କହ, ମୁଇଁ ଶୁନି ନେମି, ସହି ନେମି, ପଦେ ଅଧେ ଚିଡ଼ି ବିଡ଼ମି ବି, ଲେକିନ୍ ଦେବ୍କେ କିଛି ବି ନାଇଁ କହ, ପ୍ଲିଜ୍ ନାଇଁ କହ। ଆର୍ ଯଦି ଯେନ୍ ମାନେ ବି ଯେନ୍ ମଧୁସୂଦନ ଆଉ ସୁଦନ ଆଡ଼୍ ଯୁଆଡ଼୍ ଅଛନ୍ କି ଆର୍ ବାକି ଯେନ୍ ଆର୍ ବି ଲୋକ୍ ଅଛନ୍, ଯେନ୍ ମାନେ କି କହୁଛନ୍, ପ୍ଲିଜ୍ ନାଇଁ କହନ୍, ମୁଇଁ ରିକ୍ୱେଷ୍ଟ କରମି। ସେମାନେ ନାଇଁ ପଢ଼ବାର୍ ଯେ କିଛି କଥା ନାଇଁସେ, ସେମାନେ ନାଇଁ ପଢ଼ବାର୍, ବାକି ତାକର୍ ପାଖେ ସାଙ୍ଗେ ଯେନ୍ ମାନେ ସଙ୍ଗେ ସଙ୍ଗେ ସେମାନେ ପଢ଼ିଛନ୍। ଆର୍ ଯଦି କିଛି ବି କରଲେ ନାଇଁ ମୋର୍ ଲାଗି, ମୋର୍ ଲାଇଫ୍ରେ କିଛି ବି ପ୍ରୋବ୍ଲେମ୍ ହେବା, ସେତେବେଲେ ଆପଣମାନେ ଦାୟୀ ହେବେ। ପ୍ଲିଜ୍ ମତେ ନାଇଁ କହେବେ, ଭଲ୍ କଥା ବି ନାଇଁ କହେବେ କି ଖରାପ୍ କଥା ବି ନାଇଁ କହେବେ, ବସ୍ ମତେ କହେବେ, କାହାକେ କିଛି ନାଇଁ କହେବେ। ବହୁତ ସାରା ମୋର୍ ଲାଇଫ୍ରେ ପ୍ରୋବ୍ଲେମ୍ ଚାଲିଛେ। ମୁଇଁ ହସି କରି କଥା ପଦେ ହଉଛେଁ, ସବୁ ଦେଖୁଛନ୍ ଲୋକ୍, ଲେକିନ୍ ମନ୍ର କଥା କିଏ ନାଇଁ ଜାନବାର୍। ତ ପ୍ଲିଜ୍ ନାଇଁ କହେବେ, ମୁଇଁ ଏତ୍କି ରିକ୍ୱେଷ୍ଟ କରମି। କିଛି ବି ନାଇଁ, ମାନେ ସେ ଡ୍ରେସ୍ ପିନ୍ଧିଲେ କି ଯେନ୍ତା କରି ବାହାରିଲେ କି ଯେନ୍ତା କରି କଥା ହେଲେ, ଯେନ୍ତା କରି ଖାଇଲେ ପିଇଲେ ଉଠଲେ ବସଲେ, କିଛି ବି ନାଇଁ କହେବେ। ଫିର୍ ନାଇକେ ସେମାନେ ଭାବସନ୍ ଯେ ତୁଇ ଲୋକକେ କହୁଛୁ, କମେଣ୍ଟ କରି କରଉଛୁ ବୋଲିକରି। ଦେଖ, ମୁଇଁ କମେଣ୍ଟ କାଏଁ ଯେ କରି କରାମି କହ, ଯେ ତୁଇ କମେଣ୍ଟ କର୍ ଆରୁ ମୋର୍ ମୁନୁଷ୍ ପଢ଼ୁ ବୋଲିକରି? ମୋର୍ ମୁନୁଷ୍ ହେନ୍ତା ବି ନାଇଁ ପଢ଼ି ଜାନବା, ତ ମୁଇଁ କାଏଁ ଯେ କହେମି ଲୋକକେ କହ? ତ ନାଇଁ ବୁଝଲା ମଣିଷକେ ମୁଇଁ ନାଇଁ ବୁଝେଇପାରେଁ। ତ ଆପଣମାନଙ୍କୁ ଏତ୍କି ରିକ୍ୱେଷ୍ଟ ଏ, ତୁମେ କିଏ କମେଣ୍ଟ ନାଇଁ କରବ। ରାଗ୍ ନାଇଁ ହେବାର୍, ବସ୍ ବୁଝେଇ କରି କହୁଛେଁ। ହଁ, ହଏ, ରଖା ହେଇଛେ। ମୁଇଁ ଇଛନ୍ ତମର୍ କକା ଚାର୍ଜ କରବେ, ମୁଇଁ ଚାର୍ଜ କରମି, ତମର୍ ରାତିକେ ଚାର୍ଜ କରିଦେଇଥିମି। ଗୁଟେ ଚାର୍ଜର ଅଛେ ନା କିନି ଆମର୍ ତି। ତ ଚାଲୁନ୍ ଫେର୍ ରାନ୍ଧମା, ଆଜି ମାଛ୍ ପିସ୍ ହେବା। ପ୍ଲିଜ୍ ନାଇଁ କରବେ। ଇନ ଦେଖିପାରୁଥିବେ, ମସ୍ତ ପୁରା ମାଛ୍କେ ମୁଇଁ ସକାଲେ ଭାଜି କରି ରଖିଦେଇଥିଲି। ଆପଣମାନେ ସେ ଭିଡ଼ିଓ ତ ଦେଖିଥିବେ, ଯଦି ନାଇଁ ଦେଖବାର୍ ଜଲ୍ଦି ଜଲ୍ଦି ଯାଇକରି ଦେଖି ପକନ୍। ତାପରେ ଇନ ଦେଲି ମିର୍ଚା, ଏଇ ସରି, ଲେସୁନ୍, ତାପରେ ପିଆଜ୍, ତାପରେ ମିର୍ଚା, ତାପରେ ଇନ ଦେମି ଯେନ୍ ଧନିଆ ଆରୁ ସୋର୍ଷୋ। ବହୁତ ଲୋକ୍ କହେସନ୍ ସୋର୍ଷୋ ବଟା ଦେଇକରି ରାନ୍ଧବ ଦିଦି, ଭଲ୍ ଲାଗ୍ସି ବୋଲି। ତାପରେ ସୋଫ୍ ଟିକେ ଦେଇଥିଲି, ଯେନ୍ଟାକି ପାନମୁହୁରି କହେସନ୍, ସେଟା ଦେଇଥିଲି। ଆରୁ ଇନ ଜିରା ଦେଇକରି ଗ୍ରାଇଣ୍ଡିଙ୍ଗ କରିଦେନି। ଦେଖିପାରୁଥିବ କେତେ ବଢ଼ିଆ ପୁରା ପେଷ୍ଟ ବନି ଯାଇଛି। ଆର୍ ଏବେ ଚାଲନ୍ ଫିର୍ ରାନ୍ଧବା ଷ୍ଟାର୍ଟ କର୍ମା। ବହୁତ ଟେଷ୍ଟି ରାନ୍ଧିଥିଲି ଆଜି, ବହୁତ ଟେଷ୍ଟି ଲାଗୁଥିଲା ଆରୁ ଜଣା ହିଁ ନାଇଁ ପଡୁଥିଲା ଯେ ସୋର୍ଷୋ ବଟା ଦେଇଛେଁ ବୋଲିକରି। ତ ଏନ୍ତା ମାନେ ସବୁ ଟିକେ ଟିକେ ଦେଇକରି ରାନ୍ଧଲେ କିନି ଭଲ୍ ଲାଗ୍ସି। ଆରୁ ସବୁଦିନ ତ ଆମେ ଜିରା ଦେଇକରି ହିଁ ରାନ୍ଧସୁଁ, ଜିରା ଧନିଆ ମସଲା ଯେ ନର୍ମାଲ୍ ଥିସି। ତ ଆଜି କିନି ଅଲଗ୍ ଟିକେ ରାନ୍ଧି ଦେଖ୍ସି କେନ୍ତା ଲାଗ୍ବା। ସଭେ କହେସନ୍ ସୋର୍ଷୋ ବଟା ଦେବ ମାଛ୍ରେ, ସୋର୍ଷୋ ବଟା ଦେବ ବୋଲିକରି। ତ ମୁଇଁ ଆଜି ଟ୍ରାଏ କଲି, ତ ବହୁତ ଭଲ୍ ଲାଗୁଥିଲା। ଆର୍ ଏନ୍ତା ହିଁ ଛୋଟିଆ ଛୋଟିଆ ଜିନିଷ୍ ମାନେ ଆପଣମାନେ ସେୟାର କରବେ। ତ ଏନ କିନି ପିଆଜ୍ ଦେଲି, ତାପରେ ଲେସିଙ୍ଗା ପତର୍ ଶୁଖାଟା ଥିଲା, ଯେନ୍ଟାକି ମୁଇଁ ପାନି ବତୁରେଇ ଦେଇଥିଲି, ସେଟାକେ ଦେଲି। ତାପରେ ଇନ ପାତଲ୍ ଘଣ୍ଟାକେ ବି କାଟି ଦଉଛେଁ, ଯେନ୍ ଥିସି ନାଇଁ କେଁ ବଜର୍ ବଜର୍ଟା ସେଟା। ଆରୁ ଇଟା ସାୟଦ୍ କାଣା ପଡ଼ିଗଲା କି କାଣା, ମୋର୍ ଦେହରେ ପାଏନ୍ ଝଲକି ଗଲା ସାୟଦ୍। ତାପରେ ଇନ ପିଆଜ୍ ଦେଖି ପାରୁଥିବ, ପୁରା ଭାଜି ହେଇଗଲାନ। ତାପରେ ଇନ ଦେଲି ବଟା ମସଲା, ଆର୍ ବଟା ମସଲା ପରେ କିନି ଇଟା ଭାଜି ହେଲା ପରେ ମୁଇଁ ଯେନ୍ ଟମାଟୋକେ ନାଇଁ କେଁ କାଟି କରି ଯେନ୍ ରଖିଛେଁ, ସେଟାକେ ମୁଇଁ ବାଟି କରି ଦେମି ପିଓରି ବନେଇ କରି। ଏନ ହଲ୍ଦି ପାଉଡର୍ ବି ଦେଇଦେଲି ଆର୍ ଭଲସେ କରି ଭାଜି ଦେସି। ଆରୁ ଟିକେ ତେଲ୍ ଅଧିକା ଦେଇଛେଁ, ଯେନ୍ ମାଛ୍ ଭାଜିଥିଲି କିନି, ଯେନ୍ ତେଲ୍ ବଚିଥିଲା କିନି, ସେ ତେଲ୍ରେ ଏଖା ରାନ୍ଧୁଛେଁ, ତ ତେଲ୍ ଟିକେ ଅଧିକା ଦେଇଛେଁ। ଆରୁ ସବୁକେ ଝୋଲ୍ କରିଦେମି ନା। ତ ଇନ ଦେଇଦେଲି ତାପରେ ଟମାଟୋ, ଯେତେ ତିନ୍ ଚାର୍ଟା ପାଞ୍ଚଟା କେତେଟା ଇ କରିଥିନି, ସବୁ ବାଟି ଦେଇଥିନି। ତ ତାପରେ ଇନ ଦେଲି ନୁନ୍, ଆର୍ ଏଟାକେ ଭଲସେ କରି କଷିଦେମି। ଆରୁ ଆମେ କିନି କଟା ପାତଲ୍ଘଣ୍ଟା ଦେଲେ କିନି ଜଲ୍ଦି ଭାଜି ହେଇଯାଏସି, ଲେକିନ୍ ବଟାଟା ଦେଲେ ପୁରା ପାଣିଆ ପାଣିଆ ହେଇଯାଇଥିସି କିନି, ତ ଜଲ୍ଦି ଟିକେ ଭାଜି ନାଇଁ ହୁଏ, ତ ଟିକେ ଟାଇମ୍ ଲାଗ୍ସି। ଆର୍ ଆମର୍ ଗ୍ୟାସ୍ ଟିକେ ସ୍ଲୋଲି ସ୍ଲୋଲି ଜଲୁଛେ, ବହୁତ ସ୍ଲୋଲି ଜଲୁଛେ। ତ ଇନ ଟିକେ ଭଲସେ ଟିକେ ଟାଇମ୍ ଲାଗଲା, ଟିକେ ଟାଇମ୍ ଦେଇକରି ଭାଜଲି, ଟିକେ ଲେଟ୍ ଲାଗଲା, ବାକି ବହୁତ ଭଲ୍ ଲାଗୁଥିଲା ଆଜିର ମାଛ୍ ତୁନ୍, ଆରୁ ବହୁତ ଟେଷ୍ଟି ଲାଗୁଥିଲା। ତ ଏନ୍ତା ଏନ୍ତା ଛୋଟିଆ ଛୋଟିଆ ଜିନିଷ୍ ମାନେ ଆପଣମାନେ ମୋର୍ ସାଙ୍ଗେ ସେୟାର କରବେ। ତାପରେ ଇନ ଦେଖିପାରୁଥିବ, ପୁରା ଭାଜି ହେଇଗଲା ପରେ କଲର୍ ପୁରା କେତେ ଚେଞ୍ଜ ହେଇଗଲା। ତାପରେ ଇନ ଦେଇଦେଲି ପାତଲ୍ଘଣ୍ଟା, ଏଇ ସରି, ପାଏନ୍। ଏଟା ସବୁ ଭାଜି ହେଇଗଲା ପରେ ପାଏନ୍ ଦେଇଦେଲି। ପାଏନ୍ ଟିକେ ଅଧିକା ଦେଇଛେଁ ବଲେ ତ ମାଛ୍ ଟିକେ ଅଧିକା ଅଛେ, ତ ପାଏନ୍ ଟିକେ ବି ଅଧିକା ଦେଇଛେଁ। ଆର୍ ପାଏନ୍ ଡବକିବାର୍ ତକ୍ ୱେଟ୍ କର୍ମା ବହୁତ ଟାଇମ୍ ତକ୍, 15 ମିନିଟ୍ କି 20 ମିନିଟ୍ ତକ୍ ମୁଇଁ ୱେଟ୍ କରିଥିନି। ମସଲା ପାଉଡର୍ ଦେଇଦେନି ଇନ, ଧନିଆ ପତର୍ ନାଇଁ ନା, ତ ଧନିଆ ପତର୍ ନାଇଁ ଦେଲି। ତାର୍ ପରେ କିନି ଇନ ଡବକି ଗଲା, ବହୁତ ମୁସ୍କିଲ୍ ସେ ଡବକିଲା, ଲାଷ୍ଟକେ ଡବକି ହେଇଗଲା, ନାଇଁ ଡବକି କରି କେନ୍ ବାଟେ ଯିବା। ତାପରେ ମାଛ୍କେ ଦେଇଦେନି, ଆର୍ ମାଛ୍କେ ଦେଲା ପରେ କିନି ଇଟାକେ ଟିକେ ମିକ୍ସ କରି କରି ଢାକି କରି ଛାଡ଼ିଦେନି ଟିକେ ଟାଇମ୍ ତକ୍ ଡବକିବାର୍ ଲାଗି। ତାପରେ ହେଇଗଲା ରେଡି। ତ ଇନ କିନି ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଗୁଟେ ଛୋଟିଆଟା ଗୁଟେ ଜିନିଷ୍ ସେୟାର କରୁଛେଁ କି ଦେଖ, ମୋର୍ କଢ଼େଇ ପୁରା କେନ୍ତା ହେଇଛେ, ଖାଲି କହ ନାଇଁ, ଯେନ୍ଟାକି ମାଜଲେ ବିଲକୁଲ୍ ନାଇଁ ଯାଏ। ତ ମୁଇଁ ସେଥିର୍ଲାଗି ପାଏନ୍ ଗରମ୍ କରିଛେଁ, ଆର୍ ପାଏନ୍ ଗରମ୍ କରି କରିକିନି ଇନ ମୁଇଁ ଲେମ୍ବୁ ଦେମି, ଆରୁ ଯେନ୍ଟା ଶୁଖା ଲେମ୍ବୁ ଆମର୍ ଫ୍ରିଜରେ ଥିଲା, ଶୁଖା ଲେମ୍ବୁ ପୁରା ଇଟା ହେଇଯାଇଥିଲା କିନି, ରହି ରହି ଶୁଖି ଯାଇଥିଲା, ତ ସେଟାକେ ଦେଲି। ଆରୁ ତାପରେ ଦେଲି ଇନ ଯେନ୍ ସୁଢ଼ା, ଯେନ୍ ଆମେ ପକୋଡ଼ି ବନାଲେ ଯେନ୍ ସୁଢ଼ା ନାଇଁ ଖାଏସୁଁ କେଁ, ହେ ସୁଢ଼ା ଦେନି। ଆର୍ ତାପରେ କିନି ଆପଣମାନେ ଯଦି ହେବା ସର୍ଫ ଦେବେ, ଆରୁ ଇଟାକେ ଡବକିବାର୍ ଲାଗି ଛାଡ଼ିଦେମି। ତାପରେ ନେଇକେଁ ସର୍ଫ ଦେମି ଇନ, ମାନେ ସର୍ଫ ଯଦି ଦେବାର୍ ଅଛି ଆପଣମାନେ ଦେବେ। ମୁଇଁ ସର୍ଫ ନାଇଁ ଦିଆ, ମୁଇଁ ଇନ ଦେମି ହାରପିକ୍, ଯେନ୍ଟାକି ଅଛି ମୋର୍ ପାଖେ ହାରପିକ୍, ତ ସେଟା ଦେମି। ତ ଏଟାକେ ପହଲା ତ ଡବକିବାର୍ ଲାଗି ଛାଡ଼ିଦେସି, ଆର୍ ସିଆଡ଼େ ସାୟଦ୍ ହେଇଗଲାନ ମାଛ୍, ତ ବନ୍ଦ କରିଦେସି ସେଟା ଫେର୍। ଆଉ ଇନ ଦେଖିପାରୁଥିବ, ଇଟା ଗରମ୍ ହେଇଗଲାନ ପାଏନ୍, ଆରୁ କେନ୍ତା ଦିଶୁଛେ କଢ଼େଇ ଆପଣମାନେ ଦେଖିଛନ୍, ତ କେନ୍ତା ଦିଶବା ଯେ ସେଟା ଆପଣମାନେ ଦେଖିବେ ଲାଷ୍ଟକେ ଯାଇକରି। ତ ମୁଇଁ ଦେବ୍କେ ଭାତ୍ ଦେଇଦେସି, ଆର୍ ଇଟା ଖରା ଦିନେ ତ ଖୁରି ଗିନାକେ ଟିକେ ନାଇଁ ଖଲଖଲେ ଦେବ ବେଲେ କିନି ଟିକେ ନିଜକେ ବି ଭଲ୍ ନାଇଁ ଲାଗେ। ଯେନ୍ ଖୁରି ଗିନାରେ ପାଏନ୍ ଥିସି କିନି ସେଟା ପୁରା ଶୁଖି ଯାଇଥିସି, ତ ଅସନା ଦିଶୁଥିସି, ସେଥିର୍ଲାଗି ଟିକେ ଖଲଖଲେ ଦେସି ମୁଇଁ। ଆରୁ ତାପରେ ଇନ ଭାତ୍ ଦେଇଦେସି, ଆୟୁ, ଅଂଶୀ, ଦେବ୍ ସଭେ ଖାଇ ପକାବେ ଏକା ସାଙ୍ଗେ। ଆର୍ ତାପରେ ମୁଇଁ ଲାଷ୍ଟକେ ଖାଏମି, ସବୁ କାମ୍ ସାରି କରି, ଗଧୁଆ ପଧୁଆ କରି କରି ମୁଇଁ ପୁରା ଭିଜି ଯାଇଛେଁ, ପୁରା ଝାଲ୍ ଝାଲ୍ ହେଇକରି। ତ ଇଟା ସବକେ ଦେଇଦେସି, ସଭେ ଏକା ସାଙ୍ଗେ ଖାଇ ପକାବେ, ମୁଇଁ ପଛେ ଯାଇକରି ଖାଏମି ମୋର୍ କାମ୍ ସରଲା ପରେ। ତ ବସ୍, ସେଟା ଥିଲା କଥା। ତ ତାପରେ ଆମର୍ କାମ୍ ଷ୍ଟାର୍ଟ କରି ପକାମା। ଭାତ୍ ଦେଇଦେଲି, ତାପରେ ଇନ ପାଏନ୍ ଡବକି ଥିଲା ନା, ତାପରେ ଇନ ଦେଇଦେନି ହାରପିକ୍। ଇନ ଯେନ୍ କଢ଼େଇ ଅଛେ ନେଇକେଁ, ସେ କଢ଼େଇକେ ଇଟା ଡବକିବାର୍ ଲାଗି ଝପେଇ କରିକିନି ଡବକିବାର୍ ଲାଗି ଛାଡ଼ିଦେମି। ଆର୍ ତାପରେ ଇନ ଆୟୁ ଆନଲା ଆମ୍, ଆରୁ କହେଲା ଆମ୍ ଟିକେ କାଟିଦେ ବୋଲିକରି, ତାପରେ ଆମ୍ ବି କାଟିଦେନି। ଆଜକାଲ୍ ତ ଜାନିଛନ୍ ଆମ୍ର ସିଜନ୍ ଏ, ତ ଆମ୍ ବିନା ତ ଭାତ୍ ଯାଏ ନାଇଁ କହ କିନି। ତ ସଭେ ହିଁ ହେନ୍ତା, ଆରୁ ଆମେ ବି ହେନ୍ତା ଏ। ତ ଆମର୍ ଇନ ତ ଆମ୍ କେଜି ହେଇଛେ 20 ଟଙ୍କା, ଆର୍ ଆପଣମାନଙ୍କର ସାଇଡ଼୍ କେତେ ଟଙ୍କା ହେଇଛେ କମେଣ୍ଟ କରବେ। ତାପରେ ଇନ କଢ଼େଇରେ ବି ଟିକେ ସୁଢ଼ା ଦେଇଦେନି, ଆରୁ ତାପରେ ଇଟା ପାଏନ୍ ଟିକେ ଟିକେ ଦଉଥିନି, ସାୟଦ୍ ହିଟବା କି କେନ୍ତା ଦେଖମା ବୋଲିକରି। ତ ହିଟୁ ନାଇଁ ଥିଲା, ପୁରା ଜଡ଼କି ଯାଇଥିଲା। ତ ମୁଇଁ ହିଟବା ବୋଲି କିଛି ଆଶା ନାଇଁ ରଖିଥିଲି, ଲେକିନ୍ ଲାଷ୍ଟକେ ଯେତେବେଲେ ବହୁତ ଟାଇମ୍ ତକ୍ ଡବକାନି, ଯେନ୍ତା କି 10 ମିନିଟ୍ ପାଖାପାଖି ଏନ୍ତା ଡବକାନି, ତାପରେ କିନି ମତେ ଲାଗଲା ଯେ ନାଇଁ ନାଇଁ, ହିଟବା ହିଟବା ବାଗି ଲାଗଲା। ସାଇଡ଼୍ ସାଇଡ଼୍ରୁ ଟିକେ ଟିକେ ହିଟଲା। ତାପରେ ଗରମ ପାଏନ୍ରେ କିନି ଫିର୍ ଟିକେ ଛାଡ଼ିଦେନି, ଗ୍ୟାସ୍କେ ଅଫ୍ କରିଦେନି, ତାପରେ ଗରମ ପାଏନ୍ରେ ଛାଡ଼ିଦେନି। ଦେଖିପାରୁଥିବ ତ ଇଟା ପୁରା ଜଡ଼ି ଜଡ଼ି ଯାଇଥିଲା। ତ ବିନା ଗରମ ପାଏନ୍ରେ ଆର୍ ହାରପିକ୍ରେ ଇ ସବୁ ଜିନିଷ୍ ନାଇଁ ଲଗେଇ କରିକିନି ଇଟା ଛାଡ଼ବା ବାଗି ବିଲକୁଲ ଆଶା ନାଇଁ ଲାଗୁଥିଲା ମତେ। ଆରୁ ଦେଖିପାରୁଥିବ, ପୁରା ହାଲକା ହାଲକା ରେତି ଦେଲେ କିନି ପୁରା ଇଟା ସଫା ହେଇଯାଉଛେ। ମୁଇଁ କିନି ଟିକେ ସ୍ପିଡ୍ କରିଦେଇଛେଁ ବୋଲି ଆପଣମାନଙ୍କୁ ସ୍ପିଡ୍ ଲାଗୁଥିବା, ଲେକିନ୍ ବହୁତ ହାଲକା ହାତରେ ଘଷିଦେଲି, ସଫା ହେଇଗଲା। ତାପରେ ଦେଖ, ସେ ସାଇଡ଼୍କେ ମିନ ଆସ୍ଲା ନା ଖାଇ, ହେଟା ମାଛ୍ ତୁନ୍ କିନି ସେଥିର୍ଲାଗି ଚାଟି ଆସୁଛେ। ତ ମୁଇଁ ସବୁ ଖୁରିଗିନା ପତର୍ ମଜା ଘସା କର୍ମି, ତାପରେ ଯାଇକରି ଖାଇମି। ବହୁତ ଲୋକ୍ ପଚରୁଥିଲେ ଯେ ଦିଦି, ଆୟୁ କାହିଁ ଗଲା, ନାଇଁ ଦିଶବାର୍ ବୋଲିକରି, ଭିଡ଼ିଓରେ ନାଇଁ ଆସେ ବେଶୀ କରି। ତ ଦେଖ, ମୁଇଁ ଯେତେବେଲେ ଘରର୍ କାମ୍ କବାର୍ କର୍ସି କିନି, ସେତେବେଲେ ଆୟୁ ପଢ଼ି ଯାଇଥିସି, ପ୍ରାୟ କମ୍ ଟାଇମ୍ ସେ ଘରେ ଥିସି। ତ ସେଥିର୍ଲାଗି ସେଟାକେ ଆପଣମାନେ ବହୁତ କମ୍ ଦେଖସନ୍। ତ ତ ଦୁଇପହର ସାରା ଯେତେବେଲେ ମୁଇଁ ଭିଡ଼ିଓ ନାଇଁ ବନାହେ, ସେତେବେଲେ ସେ ଥିସି ବାକି ଘରେ ଯେ ମୁଇଁ ଭିଡ଼ିଓ ନାଇଁ ବନାହେ, ଆର୍ ଯେତେବେଲେ ସେ ଘରେ ନାଇଁ ଥାଏ, ସେତେବେଲେ ମୁଇଁ ଭିଡ଼ିଓ ବନାସି। ତ ଇନ ତାପରେ ଇନ ଆୟୁ ଆର୍ ମୁଇଁ ମିଶିକରି ଇଟା ସଫା କରୁଥିଲୁ। ଆର୍ ସେ କିନି କହୁଥିଲା ଯେ ଆମ ଦଦାକେ ଟିକେ କଲ୍ କରିଦେ, ଆମ ଦଦାକେ ଟିକେ, ମାନେ ମୋର୍ ମଝିଆ ବାପାକେ କଲ୍ କରିଦେ, ମୁଇଁ କଥା ହେମି ବୋଲୁଥିଲା। ତ ମୁଇଁ ଇଛନ୍ କାମ୍ କରୁଛେଁ, ମୁଇଁ ଇଛନ୍ କଲ୍ ନାଇଁ କରିପାରେ ବୋଲିଥିନି। ତ ସେ ତାପରେ ହେଟା ମୋର୍ ପାଖେ ବସିଥିଲା ଆର୍ ମତେ କଚର୍ କଚର୍ କରୁଥିଲା, କରିଦେନୁ ମା, ପ୍ଲିଜ୍ କରିଦେନୁ ମା, କରିଦେନୁ ମା ବୋଲୁଥିଲା। ତ ମୁଇଁ ତୋକେ ପଛେ କରିଦେମି, ଇଛନ୍ ନାଇଁ କରିଦେଇ ପାରେ କଲ୍, ଇଛନ୍ ଦେଖୁଛୁ ମୁଇଁ ଭିଡ଼ିଓ ବନଉଛେଁ ବେନି। ତ ଦେଖିପାରୁଥିବ ପୁରା ସଫା ହେଇଗଲା। ଟିକେ ଆଗର କଢ଼େଇକେ ଦେଖିଥିବେ ଆର୍ ଇଛନ୍ ଦେଖିପାରୁଥିବେ କେତେ ପୁରା ମାନେ ଡିଫରେନ୍ସ, ଆର୍ ପୁରା ଚକାଚକ୍, ଭିତରରୁ ବି ଚକାଚକ୍, ବାହାରରୁ ବି ଚକାଚକ୍ ହେଇଗଲା। ଏନ୍ତା ଛୋଟିଆ ଛୋଟିଆ ଟ୍ରିକ୍ ମାନେ ଆପଣମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ। ମଜାକ୍ କରୁଛେଁ, ମୁଇଁ କିଛି ଟ୍ରିକ୍ ନାଇଁ ଜାନେ, ବସ୍ ଖାଲି ଏନ୍ତା ମଜାକ୍ କରସି। ଆରୁ ତାପରେ କିନି ଗ୍ୟାସ୍ ବି ମାଛ୍ ବିସର୍ ହେଇଥିଲା ଦିନ ଜାନିଛନ୍ କେତେ ବିସର୍ ବିସର୍ ବାସୁଥିସି, ତ ଗ୍ୟାସ୍କେ ପୁଛି ଦେସି। ଆଉ ଇଟା ହେଇଥିଲା ନା ସାୟଦ୍ 8:30ରୁ 9 ପାଖାପାଖି ଏନ୍ତା ହେଇଥିଲା ନା ଟାଇମ୍ ରାତିର୍। ଆମର୍ ପଡ଼ାର୍ କିନି ପ୍ରାୟ ଲୋକ୍ ଖାଇ ପିଇ କରି ଶୁଇ ସାରଲେ ନା, ବସ୍ ଖାଲି ଗୁଟେ ଲୋକ୍ ଅଛେ ମୁଇଁ, ଯେନ୍ଟା କି ରାତି ଉଲ୍ଲୁ ବାଗି ଜାଗିଛେଁ, ଆରୁ ଫିର୍ ବି ମୋର୍ କିଛି କିମତ୍ ନାଇଁ ଏ। ତ କେଁ କରିପାର୍ମା କହ? ତ ଆଜି ଫିର୍ ମତେ କିନି ଜଣେ ବହୁତ ପ୍ୟାରା ସା ଗୁଟେ କମେଣ୍ଟ କରିଥିଲେ, ତାଙ୍କର୍ ସ୍କ୍ରିନସଟ୍ ବି ଦେମି ଆପଣମାନଙ୍କୁ, ଆରୁ ଆପଣମାନଙ୍କୁ ଦେଖାମି ବି କାଣା କାଣା ସେ କହିଥିଲେ ଯେ। ତ ଏନ୍ତା ହିଁ ଆପଣମାନେ ଭଲ୍ ପାଇବା ଦଉଥିବେ, ଆଗରୁ ମୁଇଁ କହିଦଉଛେଁ ସମସ୍ତଙ୍କୁ thank you so much. ମତେ ବହୁତ ସାରା ଭଲ୍ ପାଇବା ଦେସନ୍, ଆରୁ ମୁଇଁ କେବେ ଭାବି ନାଇଁ ଥାଇ ଯେ ମୁଇଁ ଦୁଇ ପଇସା ଇନକମ୍ କରମି କି ଦୁନିଆ ସାମନାରେ ବାହାରିମି ବୋଲିକରି। ଲେକିନ୍ ଆଜକା ଡେଟ୍ରେ ଦେଖ, ମୁଇଁ ବାହାରକେ ବାହାରୁଛେଁ ବି, ଆର୍ ଲୋକର୍ ସାଙ୍ଗେ ମିଶୁଛେଁ ବି, ଆରୁ ଦୁଇ ପଇସା ଇନକମ୍ ବି କରୁଛେଁ। ହେଟା ଅଲଗା କଥା ଯେ ଜାନିଛନ୍ ତ, ଚାଲ୍ଲା ବୁଇଲ୍କେ ବାଡ଼େକ୍ ଆର୍ ନାଇଁ ଚାଲ୍ଲା ବୁଇଲ୍କେ ବି ବାଡ଼େକ୍। ତ ହେନ୍ତା ଘରର୍ ଲୋକର୍ ପାଖେ କେତେବେଲେ ଇଜ୍ଜତ୍ ନାଇଁ ଥାଏ, ଘରର୍ ଲୋକ୍ କେତେବେଲେ ବି ରେସ୍ପେକ୍ଟ ନାଇଁ କରନ୍। ଲେକିନ୍ ବାହାରେ ବହୁତ ଇଜ୍ଜତ୍ ଥିସି, ଲୋକମାନେ ଚିହ୍ନସନ୍ ଜାନସନ୍, ଆରୁ ବହୁତ ଖୁସ୍ ବି ହେସନ୍ ଯେ ଆଜ୍ ଆମେ ଦେଖିଲୁଁ କି ଆଜ୍ ଆମେ ଭେଟ୍ଲୁଁ, ଏନ୍ତା ଗୁଟେ କିନି। ତ ଇନ ତାପରେ ପୁଛି ପୁଛା ଦେଲି ଗ୍ୟାସ୍କେ, ଆରୁ ଇନ ତାପରେ ରଖିଦେସି ଭାତ୍ ତୁନ୍। ଆରୁ ମୁଇଁ ତ ନାଇଁ ଖାଇବାର୍ ତାଲି, ତ ଆମ୍ ବି ଇଟା ବେଟି ଆନି ଦେଇଛେ ଅଂଶିକା, ଆରୁ ଯେନ୍ ଖୁରି ଗିନା ମାନେ ସେଟା ତ ଧୁଇ ପକାମି, ଏଖା ଇଟା ନେସି, ଗ୍ୟାସ୍ ପୁଛି ଦେସି, ତାପରେ ଯାଇକରି ଖୁରି ଗିନାକେ ଧୁଇମି, ଆର୍ ମୁଇଁ ଗାଧମି, ତାପରେ ଯାଇକରି ମତେ ଭଲ୍ ଲାଗ୍ବା, ନାଇଁ ହେଲେ ତ ଭଲ୍ ବିଲକୁଲ୍ ନାଇଁ ଲାଗେ ବୁଆ। ତ ପହେଲା ତ ଯାଏସିଁ, ଖୁରି ଗିନାକେ ଧୁଇ କରି ଆଏସି, ହାତ୍ ଗୋଡ଼ ଧୁଇ କରି ଆଏସି, ପଛେ ଗାଧୁଥିମି। ରଖିଦେସି, ତାପରେ ଗାଧମି, ତାପରେ ଯାଇକରି ଖାଇମି। ତ ଜଣେ କିନି ରିଙ୍କୁ ପଟେଲ ବୋଲିକରି, ମୁଇଁ ଦାଦା ଏ କି ନାନୀ ତ ମୁଇଁ କହି ନାଇଁ ପାରେ, ଲେକିନ୍ ଜଣେ କମେଣ୍ଟ କରିଥିଲେ ଯେ ଘରକେ ଟୁକି ଲୁକି ଘର ବନାସନ୍, ଦିଲ୍କେ ପୁରା ଛୁଇଁ ଗଲା ମୋର୍, ସେଥିର୍ଲାଗି ମୁଇଁ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। କମେଣ୍ଟର ସ୍କ୍ରିନସଟ୍ ବି ଆପଣମାନେ ଦେଖିପାରୁଥିବେ। ଦିଲ୍କେ ମୋର୍ ଛୁଇଁ ଗଲା। ତ ଟୁକି ଲୋକ୍ ଘରକେ ଘର ବନାସି ବୋଲିକରି ମୁଇଁ ବହୁତ ଦିନ ତଲେ ଶୁନିଥିଲି, ଆଜି ମୁଇଁ ଦେଖି ବି ନେଲି ବୋଲିକରି ଯେନ୍ କହିଥିଲେ, ମତେ ବହୁତ ମନ୍କେ ଛୁଇଁ ଗଲା। Thank you so much. ଆର୍ ସତ୍ କଥା ଏକା, ଗୁଟେ ଘରକେ କିନି ଟୁକି ଲୋକ୍ ଏକା ଘର ବନାସି। ଟୁକି ଲୋକ୍ ଯଦି ଚାହେବା ନିକେ ଘରକେ ସ୍ୱର୍ଗ ବି ବନେଇ ପାରବା, ନର୍କ ବି ବନେଇ ପାରବା। ଯଦି ସେ ନାଇଁ ଚାହେବା ନିକେ, ଘର କେବେ ଘର ବାଗି ନାଇଁ ବନେ। ଆରୁ ସେ ଚାହେବା ନିକେ ଯେନ୍ତା ଘର ବି ଘର ବନିଯିବା। ଦେଖ, କଢ଼େଇ ପୁରା ଚକାଚକ୍ ହେଇଗଲା। ଦେଖ, କେନ୍ତା ଦିଶୁଥିଲା ଖାଲି ଦେଖ। ତ ଇନ କିନି ସବୁ ଖୁରି ଗିନାକେ ରଖିଦେଲି, ଆର୍ ମୋର୍ ହାଲତ ଦେଖୁଥିବ, ପୁରା ବେରି ବାଗି ହେଇଗଲି ନା। ସଭେ କହେସନ୍ ଯେତେବେଲେ କିନି ମୁଇଁ ଟିକେ ମେକଅପ୍ କରି କରି ବାହାରିସି, ସେତେବେଲକେ କାହିଁ ରଖ୍ମି, କାହିଁ ରଖ୍ମି ବୋଲିଥିଲି। ଇଟା ସବୁ ଜାଗା ନି ହେବାର୍, କେନ୍ ଲଗେ କେନ୍ ଲଗେ ରଖି ଦଉଛେଁ ମୁଇଁ। ତ ଯେତେବେଲେ ମେକଅପ୍ ହେଇକରି ବାହାରିସି, ସଭେ କିନି କେତେ ସୁନ୍ଦର ସୁନ୍ଦର ବୋଲସନ୍। ତ ଇଟା ମୋର୍ ରିଅଲ୍ ଲୁକ୍ ଦେଖି ପାରୁଥିବ, ପୁରା ବେରି ବାଗି ଦିଶୁଛେଁ। ଆରୁ ଝାଲ୍ରେ କିନି ପୁରା ମୁହଁର ଇଟା ହାଲତ ଉତରି ଯାଉଛେ, ଆର୍ ବିଲକୁଲ୍ କିଛି ଭଲ୍ ନାଇଁ ଲାଗ୍ବାର୍। ତ ମୁଇଁ ଝଟପଟ୍ ସେ ଯାଏସିଁ, ଗାଧି ପକାମି। ଖୁରି ଗିନା ତ ମାଞ୍ଜି ସାରଲି, ସବୁ ତ ସାରିଗଲା। ତ ଗାଧି ପକାସି, ତାପରେ ଖାଏମି। ସୋ ଫ୍ରେଣ୍ଡସ୍, ମୁଇଁ ଗାଧି ପକାଲି ଆରୁ ଫ୍ରେଶ୍ ଲାଗଲା ଏବେ ଟିକେ। ଫିର୍ ବି ଆଁଖ୍ ମୋର୍ ବହୁତ ପେନ୍ ହଉଛେ। ହେଦିନ ଗୁଟେ ଦିନ ଉଷ୍ନିଦ୍ରା କିନି ପୁରା ବହୁତ ପେନ୍ ହଉଛେ ମତେ। ପେନ୍ ଦେଖ, ଏତ୍କି ଭରସି ନାଇଁ କାଏଁ, ରାତ୍କି ଗୁଟେ ବୋତଲ ହିଁ ବସ୍ସି। ତ ସକାଲ୍କେ ନେଇକରି ଯିବେ, ଫିର୍ ସକାଲୁ ଏତ୍କି ଏତ୍କି ପେନ୍ ଭରସି, କେନ୍ କେନ୍ ବାଟୁ ଆମେ ପିଇଦେସୁଁ, ଆମେ ନିଜେ ସୁର୍ ନାଇଁ ପାବାର୍। ଏବେ 9 ବାଜିଲା ନା, 9:30 ହଉଥିବା ନା, ହଁ, 9:30 ହଉଛେ ନା। ତ ଏବେ ମୁଇଁ ଖାଇମି ମସ୍ତ। ଦେଖ, 8:30 ବଜାରୁ ଖାଇକରି ବିଚରା ଶୁଇଲେ ନା। ଆରୁ ଗୁଟେ କଥା କହେମି କାଁ, ଯେତେବେଲେ ତକ୍ କିନି ଆମେ ଦୁଇ ଲୋକ୍ ଦୁଇ ଲୋକର୍ କାମ୍କେ ଯଦି ରେସ୍ପେକ୍ଟ ନାଇଁ କର୍ମା କିନି, ସେ ଯଦି କାମ୍ କରୁଛେ ତ ମୁଇଁ ବି କିଛି ହାତ୍ ବଟେଇ ଦେସି ବେଲେ କିନି, ଘର୍କେ ଆମେ ଯେତେ ସଜାଲେ ବି ସେ ଘର୍ ସେତେବେଲେ ତ ଘର୍ ନାଇଁ ହୁଏ, ଆମେ ଯେତେବେଲେ ଦୁଇ ଜଣଙ୍କ ଦୁଇ ଜଣ ରେସ୍ପେକ୍ଟ ନାଇଁ କର୍ମା। ଜଣେ ଯଦି ରେସ୍ପେକ୍ଟ କରୁଥିବା, ତାର୍ କାମ୍ର ରେସ୍ପେକ୍ଟ କରୁଥିବା, ଆରୁ ଯଦି ସାମ୍ନା ବାଲା ନାଇଁ କର୍ବା ନି, ଧୀରେ ଧୀରେ ସେ ରେସ୍ପେକ୍ଟ କମି ଯାଏସି। ଦିନେ କି ନାଇଁ ବରାବର୍ ଥିସି, ନା ତାର୍ ରେସ୍ପେକ୍ଟ ଥିସି, ନା ତାର୍ କାମ୍ର ରେସ୍ପେକ୍ଟ ଥିସି। ସେଥିର୍ଲାଗି କିନି ଯଦି ସେ ଲୋକ୍ ଯଦି, ମୁଇଁ ଯଦି ଭାବ୍ମି ଯେ ନାଇଁ, ସେମାନେ କାମ୍ କରୁଛନ୍ ଗା, ସବୁବେଲେ ବାହାରୁ ଆସୁଛନ୍, ମୁଇଁ ପାଏନ୍ ଟିକେ ଦେସି, କଥା ଟିକେ ହେସି, କି କାଣା ଟିକେ ହାତ୍ ବଢ଼େଇ ଦେସି ବେଲେ କିନି ସେ ଲୋକର୍ ମନରେ ବି ସାମ୍ନାରୁ ଆସ୍ବା ଯେ ନାଇଁ, ମୁଇଁ ବି ଟିକେ କରିଦେସି ବୋଲିକରି। ଯେତେବେଲେ ତକ୍ କିନି ଯଦି ସାମ୍ନାରୁ ଯଦି ଦୁଇ ଜଣ ସାଇଡ଼୍ ଦୁଇ ଜଣର୍ ଲାଗି ରେସ୍ପେକ୍ଟ ନାଇଁ ଆସ୍ବା ନି କେଁ, ଯେତେ ଭଲ୍ ହେଇକରି ଥିଲେ ବି ଦିନେ ଦିନେ କିନି ଏହମିୟତ୍ କମି ଯାଏସି, ନଜରରେ କିଛି ଏହମିୟତ୍ ନାଇଁ ରହେ ଯାଏସି। ନୁନ୍ ମିର୍ଚା ଟିକେ ଚଟକିମି ଆମ୍ ସାଙ୍ଗେ। ଜରି ବାନ୍ଧିକରି ରଖିଦେଲେ କିନି ପୁରା ଫ୍ରେଶ୍ ଥିସି। ଆର୍ ଜରି ଯଦି ନାଇଁ ବାନ୍ଧବ ନି କେଁ, ଆର ଦିନ ଶୁଖଡ଼ି ଯାଏସି। ଦେଖ, ଆସ୍ଲେ ବଜାରରୁ ତାସ୍ ଖେଲିକରି, ତାସ୍ ଖେଲିଗଲେ, ତାସ୍ ଖେଲିକରି ଆସ୍ଲେ, ଖାଇଲେ ଆର୍ ମସ୍ତ ଶୋଇଲେ ନା କମ କହନା ନିଦରେ। ଆମେ ବିଛଣା ଘାଟି ଅଛୁ। ଫିର୍ ଭିଡ଼ିଓ ଏଡ଼ିଟ୍ କରମି, ଫିର୍ ଶୋଇମି। ହେଲେ ନାଇଁ ହେଲେ ବି 11, 11:30 ମତେ ବାଜସି ସବୁଦିନ ଶୋଇବାର୍ ଲାଗି। ଆର୍ ଉଠ୍ସି 5:30 ବଜେ, ସେନୁ ଫିର୍ 15 ମିନିଟ୍ ଆଗେ ଉଠ୍ସି, 5:15ରେ, 5 ବଜେ ଏନ୍ତା ଉଠ୍ସି। ଫିର୍ ଯଦି ଗଲା ବେଲ୍କେ ଯଦି ସାମ୍ନାରେ ଠିଆ ନାଇଁ ହେଇଥିବ ନାଇଁ, ଫିର୍ ରଡ଼ବେ। ଶାନ୍ତିରେ ଜିଇଁବାର୍ ପରମିସନ୍ ଅଛି, ନା ଶାନ୍ତିରେ ମରବାର୍ ପରମିସନ୍ ଅଛି, ନା ଶୋଇବାର୍ ପରମିସନ୍ ଅଛି। ଟୁକେଲ୍ ମାନଙ୍କର୍ ଜୀବନ୍ ଏତେ କନଫ୍ୟୁଜିଂ କାଏଁ ଯେ ଥିସି, ମୁଇଁ ବୁଝି ନାଇଁ ପାରେ। କନଫ୍ୟୁଜିଂ। ଫିର୍ ଜିନ୍ ଶୁଣଲ କିଏ ବୋଇଲେ ଫିର୍ କହେବ, ଜିନ୍ ବୋଲୁଛ ବୋଲିକରି। ଆମ୍ ମାନେ ଖାଇ ଖାଇ କରି ସବୁଆଡ଼େ ପକେଇଛନ୍। କାହାକେ ଖରାପ୍ ଲାଗ୍ସି କି କାହାକେ ଭଲ୍ ଲାଗ୍ସି, ସେଟା ତ ମୁଇଁ ନାଇଁ କହିପାରେ, ଲେକିନ୍ ମତେ ଯେନ୍ଟା ଠିକ୍ ଲାଗ୍ସି ସେଟା ମୁଇଁ ଠିକ୍ ହିସାବରେ କହିଦେସି, ଯେନ୍ଟା ମତେ ଗଲତ୍ ଲାଗ୍ସି ସେଟା ମୁଇଁ ଗଲତ୍ ହିସାବରେ କହିଦେସି। ତ ଇନ ଭାତ୍ କାଢ଼ି ପକାଲି ଆର୍ ଲକ୍ଷ୍ମଣ ରେଖା ବି ଘିଚିଦେଲି, କାରଣ ଆଜ୍ ଗ୍ୟାସ୍କେ ସବୁ ବାଟେ ପୁଛିଛେଁ, ଲକ୍ଷ୍ମଣ ରେଖା ମିଟି ଯାଇଛେ। ତ ଶାଗ୍ ତୁନ୍ରେ ସବୁ ଚାଟି ହେଇଯିବା ଭାତ୍ ବୁତାରେ, ତ ହେଥିର୍ ଲାଗି। ତ ଇନ ଗୁଟେ ପିସ୍ ଖାଲି ମାଛ୍ ଆର୍ ଝୋଲ୍ ନେଇ କରି ଯାଉଛେଁ, ଆରୁ ମୁଇଁ ଏତ୍କିରେ ହିଁ ମୋର୍ ହେଇଯିବା ଗୁଟେ ପିସ୍ ମାଛ୍ରେ, ବାକିଟା ରଖିଦେଇଥିମି, ଯେନ୍ଟାକି କାଲ୍କେ ସକାଲ୍ରେ ଖାଇଦେମା ବଲ ତ। ଆରୁ ଏକା ସାଙ୍ଗେ ଝୋଲ୍ କରିଦେନି ତ ବଚି ଯାଇଛେ, କାଏଁ କର୍ମା କହ। ତ ଯାଏସିଁ ଫିର୍ ମୁଇଁ ଖାଇ ପକାସିଁ, ଆପଣମାନେ ବି ଆସନ୍, ସାଙ୍ଗେ ମିଶିକରି ଖାଇ ପକାମା। ଲେଟ୍ ନାଇଟ୍ରେ ମୁଇଁ ଜଣେ ଲୋକ୍। ଆରୁ ତ ଇନ ଆମ୍, କଞ୍ଚା ମିର୍ଚା, ନୁନ୍ ଆରୁ ଇନ ମାଛ୍ ଭାତ୍ ଗୁଟେ ତି ହିଁ ନଉଛେଁ ମୁଇଁ, ଧୁଇମି କିନି ହେଥିର୍ ଲାଗି। ମୁଇଁ ଖାଇ ଯାଏସିଁ, ଭିଡ଼ିଓକେ ଇନ ଏଣ୍ଡ କରସିଁ। ଦେଖ ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ, ସେତେବେଲେ ତକ୍ bye bye, take care, good night, sweet dream, ଶୁଇ ପଡ଼ ସଭେ।